Hello student, welcome to my class. ଆଜି ଆମର୍ 10 ନମ୍ବର କ୍ଲାସ୍ ପିଲେ, ଆଉ ଆଜି ଆମେ ପଢ଼୍ମା ଯୁକ୍ତାକ୍ଷର। ବହୁତ ଆଗ୍କେ ପଲେଇ ଆସ୍ନୁ ନା ପିଲେ, ଆର୍ କେତେଟା କ୍ଲାସ୍ ପରେ ଓଡ଼ିଆର ମ୍ୟାକ୍ସିମମ୍ ଜିନିଷ୍ ସରିଯିବା, ଯାର୍ ଦ୍ୱାରା କି ତମେ ଟିକେ ପଢ଼ି ପାରବ ଆରୁ ବୁଝି ପାରବ, ଆର୍ ଲେଖ୍ବାକେ ବି ତମକେ ଟିକେ ସୁବିଧା ହେବା। ଠିକ୍ ଅଛେ, ଷ୍ଟାର୍ଟ କରୁଁ। ଦେଖ, ଆଜି ଆମେ ପଢ଼୍ମୁ ଯୁକ୍ତାକ୍ଷର। ଦେଖ, ଯୁକ୍ତାକ୍ଷର କାହା କାହାକେ ନେଇକିନା ବନସି ପିଲେ? ଦେଖ, ଯୁକ୍ତାକ୍ଷର ଦୁଇଟା ଜିନିଷ୍କେ ନେଇକିନା ବନସି, ବ୍ୟଞ୍ଜନ ବର୍ଣ୍ଣ ଆରୁ ବ୍ୟଞ୍ଜନ ବର୍ଣ୍ଣ। ହେଲା, କ ନ କୁ ହ ତକ୍। ବ୍ୟଞ୍ଜନ ବର୍ଣ୍ଣ କାଣା ଏ? କ ନ କୁ ହ ତକ୍। ହେନ୍ତା ବ୍ୟଞ୍ଜନ ବର୍ଣ୍ଣ କେନ୍ନୁ କେନ୍ ତକ୍ ଏ? କ ଲ କୁ ହ ତକ୍। ଇ ମଝିଥି ଯେତେ ବି ଅଛେ ସବୁ ବ୍ୟଞ୍ଜନ ବର୍ଣ୍ଣ ଏ। ତ ଖାଲି କେତେଟା ଏନ୍ତି ସ୍ପେସିଆଲ୍ ବ୍ୟଞ୍ଜନ ବର୍ଣ୍ଣ କେତେଟା ଅଛେ, ସେମାନେ ହେନ୍ତି ସ୍ପେସିଆଲ୍ କେତେଟା ବ୍ୟଞ୍ଜନ ବର୍ଣ୍ଣ ସଙ୍ଗେ ମିଶିକିନା ଯୁକ୍ତାକ୍ଷର ବନିଯିବା। ଦେଖ, ମୁଇଁ ଲଗେ ତମକେ ଦୁଇଟା ଜିନିଷ୍ ଭିତରେ ଡିଫରେନ୍ସ ବୁଝାବି। କେନ୍ କେନ୍ ଜିନିଷ୍? ଫଲା ବଲେ କାଣା ଆଉ ଯୁକ୍ତାକ୍ଷର ବଲେ କାଣା? ଫଲା, ଇଟା ହେଲା ଫଲା ଆରୁ ଇଟା ଯୁକ୍ତାକ୍ଷର। ଫଲା ଆର୍ ଯୁକ୍ତାକ୍ଷର ଭିତରେ ଡିଫରେନ୍ସ କାଣା ଅଛେ, ପାର୍ଥକ୍ୟ କାଣା ଅଛେ, ମୁଇଁ ତମକେ ସେଟା ବୁଝାବି। ଦେଖ, ବ୍ୟଞ୍ଜନ ବର୍ଣ୍ଣ କାଣା ହଉଛେ, ଫଲାତି କାଣା ହଉଛେ? ଦେଖ, ବ୍ୟଞ୍ଜନ ବର୍ଣ୍ଣ ଅନ୍ୟ ବ୍ୟଞ୍ଜନ ବର୍ଣ୍ଣ ସଙ୍ଗେ ମିଶିକିନା ଫଲା ବନାସି, ବୁଝଲ? ମାନେ ଆମର୍ କେତେଟା ଫଲା ଅଛେ? ଆଠଟା ଫଲା ଅଛେ। ଆଠଟା ବ୍ୟଞ୍ଜନ ବର୍ଣ୍ଣ ଅଛେ, ସେମାନେ ବାକି ବ୍ୟଞ୍ଜନ ବର୍ଣ୍ଣ ସଙ୍ଗେ, ମାନେ ସବୁ କ ନ କୁ ହ ତକ୍ ଯେତେ ବ୍ୟଞ୍ଜନ ବର୍ଣ୍ଣ ଅଛନ୍, ସେଥି ମିଶିକିନା ଯେନ୍ ଜିନିଷ୍ ବନାବେ, ସେଟାକେ କହେସନ୍ ଫଲା। ଲେକିନ୍ ଯୁକ୍ତାକ୍ଷର କାହାକେ କହେସନ୍? ବ୍ୟଞ୍ଜନ ବର୍ଣ୍ଣ ବ୍ୟଞ୍ଜନ ବର୍ଣ୍ଣ ସଙ୍ଗେ ମିଶବା। ଇ ଯେନ୍ ବ୍ୟଞ୍ଜନ ବର୍ଣ୍ଣ ଅଛେ, ଇଟା ଲିମିଟେଡ୍ ଅଛେ, ଆର୍ ଇ ବ୍ୟଞ୍ଜନ ବର୍ଣ୍ଣ ବି ଲିମିଟେଡ୍ ଅଛେ। ମାନେ ବ୍ୟଞ୍ଜନ ବର୍ଣ୍ଣ ସବୁଥି ନାଇଁ ମିଶେ, ସବୁ ବ୍ୟଞ୍ଜନ ବର୍ଣ୍ଣ ସଙ୍ଗେ ନାଇଁ ମିଶେ। ଖାଲି ଏନ୍ତି କେତେ ସ୍ପେସିଆଲଟା ବ୍ୟଞ୍ଜନ ବର୍ଣ୍ଣ ଅଛନ୍, ସେମାନେ ମିଶି ମିଶିକିନା ଯୁକ୍ତାକ୍ଷର ବନାବେ। ସବୁ କିଛି ମିଶିକିନା ସବୁଥିର ଯୁକ୍ତାକ୍ଷର ନାଇଁ ବନିପାରେ, ଠିକ୍ ଅଛେ? ଇଟାକେ ଏକା ଯୁକ୍ତାକ୍ଷର କହେସନ୍। ହେଥିର୍ ଲାଗି ମୁଇଁ ଲଗେ ଲେଖ୍ନି, ବ୍ୟଞ୍ଜନ ବର୍ଣ୍ଣ ପ୍ଲସ୍ ବ୍ୟଞ୍ଜନ ବର୍ଣ୍ଣ is equal to ଯୁକ୍ତାକ୍ଷର। ମାନେ ବ୍ୟଞ୍ଜନ ବର୍ଣ୍ଣ ଆର୍ ବ୍ୟଞ୍ଜନ ବର୍ଣ୍ଣ ମିଶିକରି ଏକାର ଆମର୍ ଯୁକ୍ତାକ୍ଷର ବନାବେ। ବୁଝିଗଲ ପିଲେ, ଯୁକ୍ତାକ୍ଷର ବଲେ କାଣା ଏ ଯେ? ଦେଖ, ଇଛନ୍ ଆମେ ଧୀରେ ଧୀରେ ଆଗକେ ବଢ଼ମୁ, ଯୁକ୍ତାକ୍ଷରର ସବୁ କିଛି ପଢ଼ି ପକାମୁ, ଠିକ୍ ଅଛେ? ଦେଖ, ନେକ୍ସଟ ଆମର୍ କାଣା ଅଛେ ଦେଖ। ହେଲା, ଇଟା ହେଲା ଯୁକ୍ତାକ୍ଷରର ମାଇଣ୍ଡ ମ୍ୟାପ୍। ହେଲା, ଇଟା ମନେ ରଖ, ଇଟା ହେଲା ତମର୍, ବଲେ ଇଟା ତମର୍ ପ୍ଲାନିଂ ଯେ ଆମେ ଯୁକ୍ତାକ୍ଷର ଥି କେନ୍ତା କିନା ପଢ଼ମୁ, କେତେ ପଢ଼ମୁ ଆର୍ କେନ୍ତି କେନ୍ତି କିନା ପଢ଼ମୁ। ଦେଖ, ଯୁକ୍ତାକ୍ଷରକେ ମୁଇଁ ଚାରଟା ପାର୍ଟ ଥି ଭାଗ କରିଛେଁ, ଯେନ୍ତା କି ଗୁଟେ ମୁଭି ବନସି ପିଲେ, ଗୁଟେ ମୁଭି ବନସି, ଫାର୍ଷ୍ଟ ପାର୍ଟ ଆଇସି, ସେକେଣ୍ଡ ପାର୍ଟ ଆଇସି, ଥାର୍ଡ ପାର୍ଟ ଆଇସି, ଏନ୍ତି ଆଇସି କି ନି? ଯେନ୍ତା କି ବାହୁବଲି ମୁଭି ଆଇସି ପାର୍ଟ 1, ବାହୁବଲି 2 ପାର୍ଟ 2, ହେନ୍ତି ଆଗକେ ବନଲା ବଲେ ବାହୁବଲି ପାର୍ଟ 3 ବି ବନବା, ଆର୍ ବାହୁବଲି ପାର୍ଟ 4 ବି ବନବା। ଆମେ ସମସ୍ତେ ଜାନିଛୁଁ ଇଟା। ହେଲା, ତ ଯୁକ୍ତାକ୍ଷରକେ ଆମେ ଚାରଟା ଭାଗରେ ଭାଗ କରିଛୁଁ। ଇଟା ପାର୍ଟ 1, ପହେଲା ଭାଗ, 2 ନମ୍ବର ଭାଗ ପାର୍ଟ 2, 3 ନମ୍ବର ଭାଗ ପାର୍ଟ 3, ଆର୍ 4 ନମ୍ବର ଭାଗ ହେଲା ପାର୍ଟ 4। ବୁଝିହେଲା? ଇଟା ଆମେ ଯୁକ୍ତାକ୍ଷରକେ ଚାର ଭାଗ ଥି ଭାଗ କରିଛୁଁ, ଆର୍ ଇ ହିସାବ ଥି ଏକାର ଆମେ ପଢ଼ମୁ। ଦେଖ, ପହେଲା ପାର୍ଟକେ ଫେର୍ ଭାଗ କରାହେଇଛେ ପାଞ୍ଚଟା ଥି। କାଣା? ପାର୍ଟ 1ର A, B, C, D ଆରୁ E। ହେଲା, ପହେଲା ପାର୍ଟକେ ବି ଆର୍ କେତେ ଥର ଭାଗ କରାହେଇଛେ? ପାଞ୍ଚ ଥର ଭାଗ କରାହେଇଛେ। ହେଲା, 2 ନମ୍ବର ପାର୍ଟକେ କେତେ ଥର ଭାଗ କରାହେଇଛେ ଦେଖ, A ନକୁ ଷ୍ଟାର୍ଟ କରିକିନା Q ତକ୍, ମାନେ ଟୋଟାଲ 17ଟା ଥି ଭାଗ କରାହେଇଛେ। ତମକେ ଇଟା ଏତ୍କି ଲମ୍ବା ଦିଶୁଥିବା ନା, ହେଲା, ଏତ୍କି ଲମ୍ବା ଦିଶୁଛେ କି ନି? ଇଟା ପାର୍ଟ 2ରଟା 17ଟା ଭାଗ କରାହେଇଛେ। ହେଲା, ପାର୍ଟ 1ରଟା ତ ପାଞ୍ଚଟା, ଜଲ୍ଦି ସରିଯିବା, ଲେକିନ୍ ପାର୍ଟ 2ର କେତେଟା? 17ଟା। ଇଟା ଆର୍ ଜଲ୍ଦି ସରବା, ଇଟା ବହୁତ ଛୋଟ ଛୋଟଟା ଏ, ବହୁତ ଛୋଟ ଛୋଟଟା, ବୁଝିପାରଲ? ତମେ ଇଟାକେ ଦେଖିକିନା ୱରି ନାଇଁ ହୁଅ, ମାନେ ତମକେ ଡରବାର୍ ନାଇଁ ନା କି ବ୍ୟସ୍ତ ହେବାର୍ ବି ନାଇଁ ନା। ତମେ ପାର୍ଟ 2ରଟା ଖୁବ୍ ଜଲ୍ଦି ସରବା, ଏତ୍କି ବଡ଼ ଦିଶୁଛେ ସିନା, ଲେକିନ୍ ଜଲ୍ଦି ସରବା, ବୁଝିହେଲା? ହେନ୍ତି ପାର୍ଟ 3 ବି ବନା ହେଇଛେ। ପାର୍ଟ 3 ଥି କାଣା ଅଛେ? ଆମେ ତିନ୍ଟା ବର୍ଣ୍ଣ ମିଶିକିନା ଯୁକ୍ତାକ୍ଷର ହଉଥିବା, ସେନ୍ତିଟା ପଢ଼ମୁ। ପାର୍ଟ 3 ଥି କେନ୍ତିଟା ପଢ଼ମୁ ନା, ତିନ୍ଟା ବର୍ଣ୍ଣ ମିଶିଯିବେ ଆର୍ ଯୁକ୍ତାକ୍ଷର ବନାବେ। ପାର୍ଟ 4ରେ କାଣାଟା ପଢ଼ମୁ ନା ପିଲେ, ଚାରଟା ବର୍ଣ୍ଣ ମିଶିଯିବେ ଆର୍ ଯୁକ୍ତାକ୍ଷର ବନାବେ। ବୁଝିପାରଲ? ହେନ୍ତି ପାର୍ଟ 1ରେ କାଣା ପଢ଼ମୁ? ଦୁଇଟା ବର୍ଣ୍ଣ ମିଶିକିନା ଯୁକ୍ତାକ୍ଷର ବନାବେ। ପାର୍ଟ 2ରେ ବି ଦୁଇଟା ବର୍ଣ୍ଣ ମିଶିକିନା ଯୁକ୍ତାକ୍ଷର ବନାବେ। ଠିକ୍ ଅଛେ ପିଲେ, ଚାଲ ଷ୍ଟାର୍ଟ କରୁଁ। ଠିକ୍ ଅଛେ, ଦେଖ ପିଲେ, ଇଛନ୍ ଆମେ ଇଟା ଷ୍ଟାର୍ଟ କରନୁ ଯୁକ୍ତାକ୍ଷର ପାର୍ଟ 1ର A number. ଠିକ୍ ଅଛେ, ପାର୍ଟ 1 A। ବୁଝିପାରଲ? ଇଟା ଟିକେ ମିଷ୍ଟେକ୍ ମନେ ହେଇଛେ ପିଲେ, ଇଟା ତମେ ଟିକେ ହେଲା, ଅଧିକ ଲେଖବା ଦି ଟିକେ ଏନ୍ତା ହେସି ନା, ବୁଝଲ? ବହୁତ ଦିନୁ ଓଡ଼ିଆ ନାଇଁ ଲେଖବାର୍ ତ ଟିକେ ପ୍ରୋବ୍ଲେମ୍ ହେସି ମତେ। ତ ଚାଲ ଷ୍ଟାର୍ଟ କରୁଁ। ଦେଖ, A number ହେଲା। ତ ପହେଲା ଆମେ କାଣା ପଢ଼ମୁ? ୱ। ୱରୁ କେନ୍ କେନ୍ ଯୁକ୍ତାକ୍ଷର ବନୁଛେ ସେଟା ପଢ଼ମୁ। ଦେଖ, ୱକେ କାଣା କରିଛୁଁ ଆମେ? ଫେର୍ ଚାର୍ ଭାଗ ଥି ଭାଗ କରିଛୁଁ। ଦେଖ, ଇନକା ଏକ, ଦୁଇ, ତିନ୍, ଚାର୍। ୱକେ ଆମେ ଚାର୍ ଭାଗରେ ଭାଗ କରିଛୁଁ। ଇ ୱ କାଣା ହେବା? କ ସଙ୍ଗେ ମିଶବା। ୱ କାହାର ସଙ୍ଗେ ମିଶବା? ଖ ସଙ୍ଗେ ମିଶବା। ୱ କାହାର ସଙ୍ଗେ ମିଶବା? ଗ ସଙ୍ଗେ ମିଶବା। ୱ କାହାର ସଙ୍ଗେ ମିଶବା? ଘ ସଙ୍ଗେ ମିଶବା। ୱ କାଣା କରବା ନା କ, ଖ, ଗ, ଘ ସଙ୍ଗେ ମିଶବା। ବୁଝିପାରଲ? ୱ କାହାର କାହାର ସଙ୍ଗେ ମିଶଲା ପିଲେ? ଚାରଟା ଜିନିଷ ସଙ୍ଗେ ମିଶଲା, କ, ଖ, ଗ, ଘ ସଙ୍ଗେ। ବୁଝିପାରଲ? ଦେଖ, ୱ କ ସଙ୍ଗେ ମିଶିକିନା କାଣା ବନାବା? ୱକଙ୍କ ବନାବା। ୱ ଖ ସଙ୍ଗେ ମିଶିକିନା କେନ୍ଟା ବନାବା? ୱଖଙ୍ଖ ବନାବା। ବୁଝିହେଲା? ତାପରେ ୱ ଗ ସଙ୍ଗେ ମିଶିକିନା ବନଉଛେ ଆମର୍ ୱଗଙ୍ଗ, ଆର୍ ୱ ଘ ସଙ୍ଗେ ମିଶିକିନା ବନଉଛେ ଆମର୍ ୱଘଙ୍ଗ। ବୁଝିପାରଲ? ଇତାର୍ ଇଂରାଜୀ ଦେଖି ପକାହୁଁ ପିଲେ, ଇଛନ୍ ଦେଖ, ୱକେ କହେସନ୍ NA, NA ୱ, KA କ। ଇ Aଟା କଟିଗଲା ପିଲେ, N ଆରୁ KA ମିଶିକିନା NKA ୱକଙ୍କ ହେଇଗଲା, ବୁଝିଲ? ୱକେ କହେସନ୍ NA, ଖକେ କହେସନ୍ KHA ଖ। ଇ A କଟିଯିବା, N ଆରୁ KHA ମିଶିକିନା ବନିଗଲା ଆମର୍ ୱଖଙ୍ଖ। ଦେଖ, ୱକେ NA କହୁଛନ୍, ଗକେ GA କହୁଛନ୍। A କଟିଗଲା, N ଆର୍ GA ମିଶିକିନା ବନିଗଲା ଆମର୍ ୱଗଙ୍ଗ। ହେନ୍ତି ଦେଖ, ଲାଷ୍ଟଟା କାଣା? A କଟିଯିବା, GH ସଙ୍ଗେ N ମିଶିକିନା କାଣା ବନିଯିବା? NGH, ୱଘଙ୍ଗ। ବୁଝିପାରଲ ପିଲେ? ଇଛନ୍ ଦେଖ, ଇତାର୍ ୱାର୍ଡ ମାନେ ଦେଖ। ୱକଙ୍କକେ ନେଇକିନା କେତେଟା ୱାର୍ଡ ଅଛେ ଦେଖ। ପଙ୍କ, PAP NKA, ୱକଙ୍କ, ପଙ୍କ। ବୁଝିହେଲା? ଶଙ୍କା, SHA ଶ NKAA, ଶଙ୍କା। ଲଗେ ତାଳବସ୍ୟ ଲାଗିଛେ, ଆମେ SHA ଲଗାନୁ। ଅଙ୍କୁର ଦେଖ, ANKU, ଅଙ୍କୁର। ବୁଝିହେଲା? ତାପରେ ଆସଲା ସଂକେତ, SANKE, ସଂକେତ। ବୁଝିପାରଲ? ସଂକେତ କେନ୍ତି କିନା ହେଲା? ଇ କେନ୍ ଲଗୁ ଆସଲା? ଇ ଲଗେ ଏକାର ଲାଗିଛେ ବୋଲି। ବୁଝିପାରଲ? କାଣା ହେଲା? ସଂକେତ ହେଲା। ଇଛନ୍ ଦେଖ, ୱଖଙ୍ଖରଟା ଦେଖ, ୱଖଙ୍କ ତି କେନ୍ ଶବ୍ଦ ବନୁଛେ? ଶଙ୍ଖ, SHANKHA, ଶଙ୍ଖ। ବୁଝିହେଲା? ତାପରେ ଆସଲା ପଙ୍ଖା। ଦେଖ, ପଙ୍ଖା ବେଲେ କାଣା ପିଲେ? ଫ୍ୟାନ୍କେ କାଣା କହେସୁଁ ଆମେ? ପଙ୍ଖା କହେସୁଁ। ବୁଝିହେଲା? ହେଲା, ପଙ୍ଖାକେ ଇଂରାଜୀରେ ଫ୍ୟାନ୍ କୁହାଯାଏସି। ପଙ୍ଖା କେନ୍ତି କିନା ଲେଖମୁ? PANKHA, ଆର୍ ଗୁଟେ A, ଆକାର ଲାଗିଛେ ଯେ ପଙ୍ଖା। ବୁଝିହେଲା? ଶୃଙ୍ଖଳା, ଡିସିପ୍ଲିନ୍ ରହେବା ଜିନିଷ୍କେ, ହେଲା, କାଣା କହେସନ୍? ଶୃଙ୍ଖଳା, SHRU, ଶୃଙ୍ଖଳା, NKH, A ଖ L A A ଲା, ଦୁଇଟା A ଲାଗ୍ବା, ଆକାର ଲାଗିଛେ ଯେ ଶୃଙ୍ଖଳା। ଶଙ୍ଖୁଡ଼ି, SAN, ସଂ KHU ଖୁ DID, ଶଙ୍ଖୁଡ଼ି। ହେଲା। ତାପରେ ଦେଖ, ଆମର କାଣା ଅଛେ? ଗରଟା, ୱଗଙ୍ଗ ଦେଖ, ସଙ୍ଗ, SANGA, ସଙ୍ଗ। ଭଙ୍ଗା, BHANGA, ଭଙ୍ଗା। ସଙ୍ଗୀତ, ହେଲା, ବହୁତ ସୁନ୍ଦର ସୁନ୍ଦର ସଙ୍ଗୀତ ମାନେ ଅଛେ। ସମସ୍ତେ ସଙ୍ଗୀତକେ ଇଂରାଜୀରେ କାଣା କହେସନ୍ ପିଲେ, କମେଣ୍ଟ କର। ହେଲା, କମେଣ୍ଟ ସେକ୍ସନରେ କମେଣ୍ଟ କର, ମୁଇଁ ଚେକ୍ କରବି ସଙ୍ଗୀତକେ ଇଂରାଜୀରେ କାଣା କହେସନ୍ ଯେ। SANGEE TA ତ, ସଙ୍ଗୀତ। ଦୀର୍ଘ ଇ ଲାଗିଛେ, ଦୁଇଟା ଇ ଲାଗଲା। ଅଙ୍ଗୁଲି, ANGU LEE, ଦୀର୍ଘ ଇ ଲାଗିଛେ, ତ ଦୁଇଟା ଇ ଲାଗଲା, ହ୍ରସ୍ୱ ଉକାର ଲାଗିଛେ, U ଲାଗଲା, ସଙ୍ଗୁଲି। ତାପରେ ଘରଟା ଦେଖ ପିଲେ, ଜଙ୍ଘ, JANGHA, ଜଙ୍ଘ। ସଙ୍ଗ, ସଂଘ, SANGHA, ସଂଘ। ହେଲା, ଲଙ୍ଘନ, LANGHANA, ଲଙ୍ଘନ। ଜଙ୍ଘିଆ, JANGHIA, ଏ, ଏ, ଦୁଇଟା ଏ, ଜଙ୍ଘିଆ। ହେଲା, ହ୍ରସ୍ୱ ଇକାର ଅଛେ ବୋଲି I ଲାଗଲା ଆମର୍। ବୁଝିପାରଲ ପିଲେ? ଇଟା ହେଲା ଆମର୍ ଯୁକ୍ତାକ୍ଷର ପାର୍ଟ 1ର ଏ, ୱଁରଟା, ୱଁରୁ ଆମର୍ ଏତ୍କିଟା ଯୁକ୍ତାକ୍ଷର ବନବା। ହେଲା, ଇଟାକେ ତମେ ପ୍ରାକ୍ଟିସ୍ କର, ଭଲ୍ କିନା ସବୁକେ ପ୍ରାକ୍ଟିସ୍ କର, ଆର୍ ଦେଖବ ତମକେ ବହୁତ ମଜା ଲାଗ୍ବା। ଆର୍ ଇ ୱାର୍ଡ଼ ମନକେ ମନେ ରଖବ ଯେ କେନ୍ ଲଗେ କେନ୍ ସ ଲାଗୁଛେ, କେନ୍ ଲ ଲାଗୁଛେ, ହେଲା, ସବୁ ପ୍ରକାର ତମକେ ପ୍ରାକ୍ଟିସ୍ କରବାକେ ପଡ଼ବା। ଠିକ୍ ଅଛେ ପିଲେ? ଦେଖ, ଇଟା ହେଲା ଆମର୍ 10 ନମ୍ବର କ୍ଲାସ୍। ନେକ୍ସଟ ଆମେ ପଢ଼ମୁ ଆର୍ ଭଲ୍ କିନା। କେନ୍ଟା ସରିଛେ ଦେଖ, ଇନକେ ଆମେ ଯୁକ୍ତାକ୍ଷର ପାର୍ଟ 1ର ଇ ଏରଟା ସରିଛେ। ଦେଖ, ଯୁକ୍ତାକ୍ଷର ପାର୍ଟ 1 ଏ ସରିଛେ। ହେତିକେ ଆମେ ପାର୍ଟ 1ର B, C, D, E ଇଟା ମାନେ ସବୁ ପଢ଼ମା। ଠିକ୍ ଅଛେ ପିଲେ? ଚାଲ, ନେକ୍ସଟ କ୍ଲାସ୍ରେ ଆଉ ଭଲ୍ କିନା ସବୁ ପଢ଼ମା। Thank you.